ମୁଇଁ ବନେଇ ଆସିଥିଲି Q&A video. ତଲେ ତ ବହୁତ କଚର କାଚର କରସନ୍, ତ ମୁଇଁ ଭାବଲି ଉପରେ ବନାବି ଆରାମସେ। ତ ଆଜିର ସ୍କାଏ ଦେଖିକିରା ମୋର୍ ଦିଲଟା ପୁରା ଗାର୍ଡେନ ଗାର୍ଡେନ ହେଇଯାଉଛେ। ତ ମୁଇଁ ଆପଣମାନକେ କେନ୍ତା ନି ଦେଖାବି, ଟିକେ ଦେଖଉଛେଁ, ଟିକେ ଦେଖ। ୟାର, ଖାଲି ଦେଖ ଭିଉ, ପୁରା ମସ୍ତ। କଲିଆ ବି କରିଛେ। ହାଇ ଫ୍ରେଣ୍ଡସ୍, କେନ୍ତା ଅଛ? ଭଲ୍ ଥିବ, ଆଶା କରୁଛେଁ। ସଭେ ନିଜ ନିଜ ଘରେ ଥିବ ଆଉ ସେଫ୍ ଥିବ। ଆଜିର ଥମ୍ବନେଲ୍ ଦେଖିକିରା ତ ଜାନି ପକେଇଥିବ ଆଜିର ଭିଡ଼ିଓ କାଏଁ ଉପରେ ଆସିଛେ। ଆଉ ହଁ, ଆଜିର ଭିଡ଼ିଓ ହଉଛେ Q&A video, ଯେନ୍ଥିକି ମୁଇଁ କାଲ୍ ମୋର୍ ଇନଷ୍ଟାରେ, ମେସେଞ୍ଜରରେ, यहाँ तक कि ମୋର୍ ହ୍ୱାଟ୍ସଆପ୍ରେ ବି ମୁଇଁ ଷ୍ଟୋରି ଡାଲିଥିଲି ଯେ ଆସ୍କ ମି ଏନିଥିଙ୍ଗ, ମାନେ କି କ୍ୱେଶ୍ଚନ୍ ତୁମେ ଜାଣା ପଚରେଇ ପାର। ତ ଲୋକଗୁରା ବହୁତ ସାରା କ୍ୱେଶ୍ଚନ୍ ପଚରେଇଛନ୍, ଆଉ ବହୁତ ଲୋକର୍ ସେମ୍ କ୍ୱେଶ୍ଚନ୍ ବି ଅଛେ। ତ ଯଦି ମୁଇଁ କାହାରଟା ମାନେ ନି କହେବି ତ ଖରାପ ନି ଭାବବ। ନେକ୍ସଟ ଭିଡ଼ିଓରେ ତମର୍ ନା ଯେନ୍ତା ହେଲେ, ମାନେ ତମର୍ କ୍ୱେଶ୍ଚନ୍ ଯେନ୍ତା ହେଲେ କହେବି। ଆଉ ଯଦି ଆଉ କାହାକେ କ୍ୱେଶ୍ଚନ୍ ପଚରାବାର ଥିବା ତ ଇ ଭିଡ଼ିଓର ତଲେ କମେଣ୍ଟ କରିଦେବ। ମୁଇଁ ଆପଣମାନଙ୍କର ସବକର୍ କ୍ୱେଶ୍ଚନ୍କେ ଇ ଡାଏରୀ, ମୋର୍ ସିକ୍ରେଟ୍ ଡାଏରୀ ଥି ଲେଖି ପକେଇଛେଁ। କାଏଁଯେ କି ଦେଖ, ମୁଇଁ ଇନଷ୍ଟାରେ ବି ଦେଇଥିଲି, ଫେସବୁକ୍ରେ ବି ଦେଇଥିଲି, ମୋର୍ ଷ୍ଟୋରି, ସବୁ ଷ୍ଟୋରି ଥି ମୁଇଁ ଲଗେଇଥିଲି ଯେ କିଛି ପଚର, ଆସ୍କ ମି କହିକିରା କ୍ୱେଶ୍ଚନ୍। ତ ସବୁଥି, ମାନେ ସବୁଥି ଡିଫରେଣ୍ଟ ଡିଫରେଣ୍ଟ ପଚରେଇଛନ୍। ତ ଏଖେନ୍ ମୋବାଇଲ୍ ନୁ ଯଦି ଦେଖିବି ଆଉ ଇଥି ଯିବି ସେଥି ଯିବି ତ ଭିଡ଼ିଓଟା ବହୁତ ଲମ୍ବା ହେଇଯିବା। ହେଥିର୍ଲାଗି ମୁଇଁ ଭାବଲି ସବକର୍ କ୍ୱେଶ୍ଚନ୍କେ ମୋର୍ ଡାଏରୀ ଥି ଲେଖିଦେବି ଆଉ ସବକେ ଆନ୍ସର୍ କରବି। ତ ଚଲୋ ଷ୍ଟାର୍ଟ କର୍ମା ଜଲ୍ଦି ଜଲ୍ଦି। ତ ଇନେ ଷ୍ଟାର୍ଟିଂରେ ହିଁ ଗୁଟେ ଇଣ୍ଟରେଷ୍ଟିଂ କ୍ୱେଶ୍ଚନ୍ ଅଛେ। ମୁଇଁ ଦେଖିକିରା ହସି ପକାଲି। ତ ଇ କ୍ୱେଶ୍ଚନ୍ କରିଛନ୍ ମତେ ଚିକୁ ଚନ୍ଦନ। ସେ କହିଛନ୍ ଯେ ବିହା କେବେ ହେବ? ତ ବିହା ମୁଇଁ ଏଖେନ୍ ନି ହୁଏ, 3-4 ବରସ୍ ବାଦ୍ ହେବି, ଏଖେନ୍ ତ ଛୁଟେଟା ଅଛେ ମୁଇଁ। ତ ସେକେଣ୍ଡ କ୍ୱେଶ୍ଚନ୍ ପଚରିଛନ୍ ବିମଲ ଢନସନା। ସେ କହିଛନ୍, ତମର୍ ପ୍ରପର୍ ଭିଲେଜଟା କେନେ ଆଉ ତମର୍ ଏଜ୍ କେତେ? ତ ମୋର୍ ପ୍ରପର୍ ଭିଲେଜ୍ ତ ମୁଇଁ କହି ନି ପାରେ, ବାକି ମୋର୍ ଏଜ୍ ହଉଛେ 20। ଇ ଗଲା ସେପ୍ଟେମ୍ବର ମନ୍ଥରେ ମତେ 20 ଇୟର୍ସ ହେଲା। ତ ନେକ୍ସଟ କ୍ୱେଶ୍ଚନ୍ ହଉଛେ ରକ୍ ରାଜୁର। ସେ କହୁଛନ୍, ତମେ କାଣା ପଢ଼୍ସ? ତ ମୁଇଁ ପଢ଼ୁଛେଁ ଏଖେନ୍ +3 ଫାଇନାଲ୍ ଇୟର୍ରେ ଏବେ ଅଛେଁ ମୁଇଁ। ତ ନେକ୍ସଟ ହେଲା ସାଇଲେଣ୍ଟ ଅଜୁ। ସେ କହୁଛନ୍, what is your qualification? ତ ମୋର୍ କ୍ୱାଲିଫିକେସନ୍, ମୁଇଁ +2 ପାସ୍ ହେଇଛେଁ, +3ରେ ଅଛେଁ ଏବେ। ତ ନେକ୍ସଟ ଅଛେ ଲୁକେଶ ମେହେର। ସେ ବହୁତ ଲମ୍ବା ଚଉଡ଼ା କ୍ୱେଶ୍ଚନ୍ ଗୁଟେ କରିଛନ୍। ସେ କହିଛନ୍ ଯେ ଯଦି ତମେ ଅଲିଉଡ଼ରେ କାମ୍ କରବାର୍ ଲାଗି ମିଲେ, ତ ତମେ କେନ୍ କ୍ୟାରେକ୍ଟରରେ କାମ୍ କରବାର୍ ଲାଗି ଚାହେଁବ? ତ ଅଲିଉଡ଼ କଥା ନିହା ଭାବେ, ହେତ୍କି ଦୂରର କଥା, ବଟ୍ ଯଦି ମିଲବା ବେଲେ ମୁଇଁ ନେଗେଟିଭ୍ ରୋଲ୍ କରବାର୍ ଲାଗି ଚାହେଁବି। ହିରୋ ରୋଲ୍ ତ ସଭେ କରସନ୍, ମୁଇଁ ନେଗେଟିଭ୍ ରୋଲ୍ କରବାର୍ ଲାଗି ଚାହେଁବି। ନେକ୍ସଟ ଅଛେ ଅଭିଲାଷ ବେହେରା। ଇ ମାନେ ତିନଟା କ୍ୱେଶ୍ଚନ୍ ପଚରିଛନ୍, ମାନେ ଗୁଟେ କ୍ୱେଶ୍ଚନ୍ ଥି ତିନଟା କ୍ୱେଶ୍ଚନ୍ ପଚରିଛନ୍। ତ ଫାର୍ଷ୍ଟ ହେଲା, ତମର୍ ଆଲବମ୍ ବନାବାର୍ ମୁଡ୍ ଏକ୍ଜାକ୍ଟଲି କେନ୍ତା ହେଲା? ତ ଆଲବମ୍ ବନାବାର୍ ମୁଡ୍ ବଏଲେ ମତେ ଛୁଆ ବେଲୁ ହିଁ ଆକ୍ଟିଂରେ ବହୁତ ଇଣ୍ଟରେଷ୍ଟ ଥିଲା। ଆକ୍ଟିଂ ଲାଇନ୍ରେ ହିଁ କିଛି କରବି ବୋଲି ଭାବିଥିଲି। ଆଉ ଟିକଟକ୍ ବନାଲି, ସେନୁ ଆପଣମାନେ ବହୁତ ପସନ୍ଦ କଲେ, ତ ମତେ ଆଲବମ୍ର ଅଫର୍ ଆଏଲା, ତ ମୁଇଁ ଆଲବମ୍କେ କରି ପକାଲି। ନେକ୍ସଟ ତାଙ୍କର୍ କ୍ୱେଶ୍ଚନ୍ ଅଛେ, ତମର୍ ଲିପ୍ ଉପର୍ ସାଇଡ଼୍ରେ ଯେନ୍ ତିଲ୍ ଅଛେ, ଏଟା ରିଅଲ୍ ଏ କି? ମାନେ ଇଟା କି? ରିଅଲ୍ ହିଁ ଆଏ। ତାଙ୍କର୍ ଥାର୍ଡ କ୍ୱେଶ୍ଚନ୍ ହଉଛେ, ତମକେ ତମର୍ ଫ୍ୟାମିଲିର ସବୁନୁ ବେଶୀ କିଏ ସପୋର୍ଟ କରସି? ତ ଫ୍ୟାମିଲିରେ ସଭେ ସପୋର୍ଟ କରସନ୍, ବାକି ବଡ଼୍ ଲୋକଗୁରାକେ ଇଟା ନି ଥିସି କେଁ ଯେ ଇ କାମ୍ କରବା ବେଲେ କେନ୍ତା ହେବା କାଣା ନି, ତ ଟିକେ ଡର୍ ଅଛେ ତାହାକେ, ହେଥିଲାଗି ପହେଲା ସବକର୍ ଘରର୍ ଲୋକ୍ ହିଁ ମନା କରସନ୍, ଆଉ ମୋର୍ ଘରର୍ ଲୋକ୍ ବି ମନା କରିଥିଲେ। ଲେକିନ୍ ଇ ମାମଲା ଥି ସପୋର୍ଟ କହେଲେ ମୋର୍ ଦିଦି ଅଛେ, ଧରିତ୍ରୀ ଦିଦି। ସେ ମତେ ଛୁଆ ବେଲୁ ହିଁ ମାନେ ତୁଇ ଆକ୍ଟିଂ ଥି ହିଁ କିଛି କରବୁ, ତୁଇ କରବୁ ମାନେ କରବୁ। ଆଉ ଟିକଟକ୍ ବନାଲା ବେଲେ ବି ତାମାନେ ବହୁତ ସପୋର୍ଟ କରିଛେ, ଆଲବମ୍ ଲାଇନ୍ରେ ଯିବାର୍ ଲାଗି ବି ତାମାନେ ବହୁତ ସପୋର୍ଟ କରିଛେ। ତ ବେଶୀ ଆକ୍ଟିଂ କ୍ୟାରିୟର୍ରେ ଧରିତ୍ରୀ ହିଁ, ମାନେ ମୋର୍ ଧରିତ୍ରୀ ଦିଦି ସପୋର୍ଟ କରିଛେ। ତ ନେକ୍ସଟ ଅଛେ ମୁକେଶ ମହାନନ୍ଦ। ସେ କହିଛନ୍, ତମର୍ ଆଡ୍ରେସ୍ ଦିଅ। ଲେଖ। ନି କହେଁ, ସରି। ତ ନେକ୍ସଟ ଅଛେ ସମୀର ବୁଡ଼ା। ସେ ମତେ ପଚରେଇଛନ୍ କି ମତେ ଗୁଟେ ଜିଏଫ୍ ଦରକାର, ତ କାଣା କରବି? ଭାଇରେ, ମୁଇଁ ଇନେ ମ୍ୟାରେଜ୍ ବ୍ୟୁରୋ ଖୁଲିଛେଁ କେଁ? Shaadi.com ଥି ମୋର୍ ଚେହେରା ଦେଖଲ କେଁ? ଦେଖ ଭାଇ, ତମକେ ଯିଏ ଦରକାର, ତମକେ ଯାହାକେ ପସନ୍ଦ ଲାଗ୍ସି, ଯ ପ୍ରପୋଜ କର। ଯଦି ସେ ମନା କରିଦଉଛେ ତ ନେକ୍ସଟକେ ଟ୍ରାଏ କର। କିଛି ନି ହେ ଦୁନିଆ, 4 ଦିନର ଦୁନିଆ, ଚାରିଟା ଗର୍ଲଫ୍ରେଣ୍ଡ ପଟ, ଆଉ କାଣା। ତ ନେକ୍ସଟ ଅଛେ ପପୁଲାରିଟି ରୋହନର କ୍ୱେଶ୍ଚନ୍। ସେ କହିଛନ୍, ମିଥୁନ କେନର୍ ଆଅନ୍? ତ ମିଥୁନ ବରଗଡ଼ର ରହନ୍। ମିଥୁନର ଇନଷ୍ଟାଗ୍ରାମ ଅଛେ କି? ମିଥୁନର ଇନଷ୍ଟାଗ୍ରାମ ମୁଇଁ ବି ନି ଜାନି। ତ ସେନୁ ନେକ୍ସଟ ଅଛେ ଷ୍ଟାଇଲିଶ ବୟ 341ର କ୍ୱେଶ୍ଚନ୍। ସେ କହିଛନ୍ ଯେ ତମର ଡିଷ୍ଟ୍ରିକ୍ଟ କେନେ? ତ ମୋର୍ ଡିଷ୍ଟ୍ରିକ୍ଟ ହଉଛେ ସୁନ୍ଦରଗଡ଼। ତ ନେକ୍ସଟ କ୍ୱେଶ୍ଚନ୍ ଅଛେ ବୈଶୁ 603। ସେ ପଚରେଇଛନ୍ ଯେ ଦିଦି, ତମେ ଟିକଟକ୍ ବନାବାର୍ କେବେନୁ ଷ୍ଟାର୍ଟ କଲ ଗୋ? ତ ମୁଇଁ ଟିକଟକ୍ ବନାବାର୍ ଯେବେ ମୁଇଁ +3 ଫାର୍ଷ୍ଟ ଇୟର୍ରେ ଥିଲି, ସେ ବେଲୁ ଷ୍ଟାର୍ଟ କରିଥିଲି। ନେକ୍ସଟ କ୍ୱେଶ୍ଚନ୍ ଅଛେ 164 ପଏଣ୍ଟ ପ୍ରିୟଙ୍କାର କ୍ୱେଶ୍ଚନ୍। ସେ କହିଛନ୍ ଯେ ତମର୍ ଲାଇଫ୍ର ସ୍ପେଶାଲ ଡେ କେବେ ଏ? ଏନ୍ତା କିଛି ନାଇନ, କିଛି ସ୍ପେଶାଲ ନାଇନ ମୋର୍ ଲାଇଫ୍ର ଡେ। ନେକ୍ସଟ କ୍ୱେଶ୍ଚନ୍ ଅଛେ ସତ୍ୟମ/ସାହୁ 14ର। ସେ ମତେ ପଚରେଇଛନ୍, ତମର୍ ଅପକମିଂ ସଙ୍ଗ କେଭେ ଆସ୍ବା ଦିଦି? ତ ମୋର୍ ଅପକମିଂ ସଙ୍ଗ କେଭେ ଆସ୍ବା ମୁଇଁ ନି ଜାନି। ଆଉ ଗୁଟେ ଇଟା ମୋଷ୍ଟ ଏଖେନ୍ ଯେନ୍ କ୍ୱେଶ୍ଚନ୍ଟା ଏଖେନ୍ ପଢ଼ବି କିନି, ଇଟା ବହୁତ ଲୋକ୍ ପଚରେଇଛନ୍, ମାନେ ବହୁତ ଜ୍ୟାଦା ଲୋକ୍। ତ ଇଟା ବହୁତ ଇମ୍ପୋର୍ଟାଣ୍ଟ କ୍ୱେଶ୍ଚନ୍ ହେ ଲେଖେ ଲାଗୁଛେ ସବକର୍ ଲାଗି। ତରୁଣ/883, ଆଉ ବି ବହୁତ ଲୋକ୍ ପଚରେଇଛନ୍ କି ତମର୍ ବିଏଫ୍ ଅଛନ୍ କି? ମୋର୍ ବିଏଫ୍ ନିନ, I am single. ପୁରା ପିଓର ଦେଶୀ ସିଙ୍ଗଲ୍, ମାନେ ଯେନ୍ତା ପ୍ରକାର ସିଙ୍ଗଲ୍, ବହୁତ ଛୁଆ ବେଲୁ ନି ତ, ବାକି ବହୁତ ଦିନୁ ସିଙ୍ଗଲ୍ ଅଛେ। ସେନୁ ନେକ୍ସଟ କ୍ୱେଶ୍ଚନ୍ ଅଛେ ବିଶ୍ୱ କିଷାନ। ସେ ପଚରାଇଛନ୍ ଯେ ତମେ ଏତ୍କି ସୁନ୍ଦର କେନ୍ତା ହେଲ ଗୋ? ଇଟା ମୋର୍ କ୍ୱେଶ୍ଚନ୍ ଏ। ଇତାର ସିମ୍ପଲ୍ ଆନ୍ସର୍, ଓପୋ ଫୋନ୍ ଗୁଟେ ଘିନ। ଓପୋ ଫୋନ୍ର ତ କ୍ୟାମେରା କେନ୍ତା ହେଇଛି ସଭେ ଜାନିଛ, ଆର୍ ଟିକେ ମେକଅପ୍ ଥୋପି ହେଇଯାଅ ତ ସୁନ୍ଦର ବନିଗଲ। ହେନ୍ତା ନା, ଫୋନ୍ର କମାଲ୍ ଏ ଆଉ ମେକଅପ୍ର, ଆଉ କିଛି ନି। ତ ନେକ୍ସଟ କ୍ୱେଶ୍ଚନ୍ ଅଛେ ଅଭିଷେକ ଗୋଖରା, ଇ ଦାଦାକେ ମୁଇଁ ଚିହ୍ନିଛେଁ। ତ ଇଟାକୁ ଧୁକା ଦଉଛେ, ଇଟା ମୁଇଁ ଛତ ଉପରେ ଭିଡ଼ିଓ ବନଉଛେଁ, କାଏଁଯେ କି ତଲେ ବହୁତ ଡିଷ୍ଟର୍ବ କରନେ ବାଲା ଲୋକ୍ ଅଛନ୍ ନା, ତ ହେଥିର୍ ଲାଗି ଉପରକେ। ତ ଏଖେନ୍ ଯଦି ପବନର ବି ଘେରାଟ ଘାରଟ ଯଦି ସାଉଣ୍ଡ ଶୁନାବା ତ ସରି, ସରି। ବାକି ନେକ୍ସଟ କ୍ୱେଶ୍ଚନ୍ ଅଛେ ଅଭିଷେକ ଗୋଖରାର। ସେ ଦାଦା ପଚରେଇଛନ୍ କି ତମେ ତମର୍ ଲାଇଫ୍ରେ କାହାକେ ବେଶୀ ଭଲ୍ ପାଇସ? ତ ମୁଇଁ ମୋର୍ ଲାଇଫ୍ରେ ମୋର୍ ଫ୍ୟାମିଲି ମେମ୍ବରର ସବକେ ଭଲ୍ ପାଇସି, ଆଉ ସବକେ ହିଁ ଭଲ୍ ପାଉଥିସି। ମୁଇଁ ବହୁତ ଭଲ୍ ପାଇସି, ମୋର୍ ଦିଲ୍ ବଡ଼େଟା ଅଛି। ତ ନେକ୍ସଟ କ୍ୱେଶ୍ଚନ୍ ହଉଛେ ଦୀପିକା ସାମଲ, ଇଟା ବି ମୋର୍ ଫ୍ରେଣ୍ଡ। ତ ସେମାନେ ପଚରେଇଛନ୍ ଯେ what is the aim of your life? ତ ମୋର୍ ଲାଇଫ୍ର ଏମ୍ ଘାଇକେ ପହରକେ ବଦଲୁଥିସି। ଛନଛନିଆ ମନ୍ ଏ, ହେନ୍ତା ଏମ୍ ବି ଛନଛନିଆଟେ, ଘାଇକେ ପହରକେ ବଦଲୁଥିସି। ସୋ ଏଖେନ୍ ମୁଇଁ କିଛି ଡିସାଇଡ଼୍ ନି କରି, ଲାଇଫ୍ ଯେନ୍ତା ଚଲୁଛେ ଚଲିକେ ଦିଅ, କିଛି କାଣା ହେଲେ ପଛେ ଡିସାଇଡ଼୍ କର୍ମା। ସେନୁ ନେକ୍ସଟ କ୍ୱେଶ୍ଚନ୍ ଅଛେ ଦୁର୍ଲଭ ଜାଲର। ସେମାନେ କହୁଛନ୍ ଯେ ନେକ୍ସଟ ଆଲବମ୍ କେଭେ ବନଉଛ ଦି? ତ ନେକ୍ସଟ ଆଲବମ୍ ପତା ନି, ବାକି ଆସ୍ବା। ସେନୁ ନେକ୍ସଟ ଅଛେ ଆଲିସା ପ୍ରଧାନ 123ର। ସେ ମତେ ପଚରେଇଛନ୍ ଯେ ନେକ୍ସଟ ୟୁଟ୍ୟୁବ୍ ଭିଡ଼ିଓ କାଣା ବନଉଛ ଦିଦି? ତ ନେକ୍ସଟ ୟୁଟ୍ୟୁବ୍ ଭିଡ଼ିଓ ବହୁତ ଇଣ୍ଟରେଷ୍ଟିଂ ଜିନିଷଟେ ନେଇକିରା ବନଉଛେଁ, ଦେଖବ ବେଲେ ଜାନିପାରବ। ତ ସବସ୍କ୍ରାଇବ୍ କରିଦେଇଥ ମୋର୍ ଚ୍ୟାନେଲ୍କେ ଆର୍ ବେଲ୍ ଆଇକନ୍କେ ବି ଦବେଇ ଦେଇଥ ଯେ ନୋଟିଫିକେସନ୍ ଯିବା, ଜାନି ପକାବ। ତ ସେନୁ ନେକ୍ସଟ ଅଛେ ବାବଲୁ/440। ସେ କହୁଛନ୍ ତମର୍ ଘର୍ କେନ୍ ଅଛେ? ତ ମୋର୍ ଘର୍ ଆମର୍ ଗାଁନେ ଅଛେ। ସେନୁ ନେକ୍ସଟ କ୍ୱେଶ୍ଚନ୍ ଅଛେ ଅଜିତ କୁମାର ସାହୁ। ସେ ପଚରେଇଛନ୍ ଯେ ତମେ ଏତ୍କି କ୍ୟୁଟ୍ ଜନମ୍ରୁ ଏକା ଅଛ କି? ନାଇଁ ରେ ଭାଇ, ଛୁଆ ବେଲର୍ ଫଟୋ ଗୁଟେ ଲଗେଇଦେବେ କିନି ସବକେ ହାର୍ଟ ଆଟାକ୍ ଆସିଯିବା। ତ ନେକ୍ସଟ କ୍ୱେଶ୍ଚନ୍ ଅଛେ ଉମେଶ ଧୁରୁଆ 452ର। ସେ ମତେ ପଚରେଇଛନ୍ ଯେ ତମେ ସୁନ୍ଦରଗଡ଼ CLG ନେ +3 କରୁଛ ନା? ମୁଇଁ ସୁନ୍ଦରଗଡ଼ ନେ +3 କରୁଛେଁ। ୟେସ୍, ଠିକ୍ ଜାନିଛ, ମାନେ ମତେ ଦେଖି ବି ଥିବ। ସେନୁ ନେକ୍ସଟ କ୍ୱେଶ୍ଚନ୍ ଅଛେ ଭୋଇ ଚିତ୍ତରଞ୍ଜନ 6, ସେ ମତେ ପଚରେଇଛନ୍, "Where are you from?" ମୁଇଁ ସୁନ୍ଦରଗଡ଼ରେ। ସେନୁ ଏଇଟା ଗୋଟେ କାଏଁ ନାଁ କି ତ ଫିଜା କି ଫିଜ୍, ମାନେ FIZZZZZ/ଅମିତ ଅଛେ। ସେ ମତେ ପଚରେଇଛନ୍ ଯେ "What class do you reading?" ତ ମୁଇଁ ଏଖେନ୍ +3 ଫାଇନାଲ୍ ଇୟର୍ ଅଛେ। ଆଉ ନେକ୍ସଟ କ୍ୱେଶ୍ଚନ୍ ଅଛେ ନିକିତା। ତ ସେ କ୍ୱେଶ୍ଚନ୍ ନି ପଚରେ, ମତେ କେତେଟା ଜିନିଷ୍ କହିଛନ୍, ଦେଖି ପକ। "ଦିଦି, A to Z food challenge କର ନ ପ୍ଲିଜ୍।" ଆଉ ସେକେଣ୍ଡରେ କହିଛନ୍, "ଆଉ ତୁମର୍ ମେକଅପ୍ ପ୍ରଡ଼କ୍ଟ ମାନକେ ଟିକେ ବତାଅ।" ତ ଓକେ, ତମର୍ ଆଦେଶ ମୁଇଁ ଯେନ୍ତା ହେଲେ ପାଲନ କରବି। आपका आदेश सर आँखों पर। ହଁ। ତ ନେକ୍ସଟ ଅଛନ୍ ପ୍ରିନ୍ସ କରଣ /69। ସେ ମତେ କ୍ୱେଶ୍ଚନ୍ କରିଛନ୍, ଚାରଟା କ୍ୱେଶ୍ଚନ୍ କରିଛନ୍ ଥରେ ଥି। ସେ କହିଛନ୍ ଯେ ତମର୍ ହାଇଟ୍ କେତେ? ମୋର୍ ହାଇଟ୍ ହଉଛି 5 ଫୁଟ 4 ଇଞ୍ଚ ୟା 5 ଇଞ୍ଚ। ବହୁତ ଦିନୁ ନିହା ହୁଏ ହାଇଟ୍ କେତେ ଅଛେ ଯେ। ଆଉ ନେକ୍ସଟ ଅଛେ ତାଙ୍କର୍ ନ କ୍ୱେଶ୍ଚନ୍, ତମର୍ ଫେଭରେଟ୍ କଲର୍? ମୋର୍ ଫେଭରେଟ୍ କଲର୍ ହଉଛେ ବ୍ଲାକ୍ ଆଉ ବ୍ଲୁ। ସେନୁ ଥର୍ଡ଼ରେ ତାମାନେ ପଚରିଛନ୍, ତମର୍ ଫେଭରେଟ୍ ଫୁଡ୍ କାଣା ଆଏ ଗୋ? ମୋର୍ ଫେଭରେଟ୍ ଫୁଡ୍, ବହୁତ ଜିନିଷ୍ ଖାଏସି, ବାକି ଜ୍ୟାଦା ମୁଇଁ ଚିକେନ୍ ଖାଏସି। ମାଂସାଶୀ ପ୍ରାଣୀ ଏ ମୁଇଁ। ତ ତାଙ୍କର୍ ନ ଆଉ ଗୁଟେ ଇଏ ଅଛେ ଯେ ତମର୍ ଫେଭରେଟ୍ ସଙ୍ଗ୍ କାଣା ଗୋ? ମୋର୍ ଫେଭରେଟ୍ ସଙ୍ଗ୍, କୁହୁଲି କୁହୁଲି ଜଲୁଛେ ନିଆଁ, ମୁଇଁ ବର୍ ହେଲେ ତୁଇ କନିଆଁ, ଜଲି ଗଲେ ଜଲି ଯାଉ ଦୁନିଆ, ହେ ହେ ହେ, ଗିଞ୍ଜା ଗିନି ଗିନି ଗିଞ୍ଜା, ଦେ ଦେ ରେ ତୋର ନାମ ପତା। ହେଟା ଏଖେନ୍ ମାନେ କାଏଁ କି ମୁଇଁ ସବୁବେଲେ ମୋର୍ ଫେଭରେଟ୍ ଜିନିଷ୍ ବଦଲୁଥିସି ନା, ତ ରିସେଣ୍ଟଲି ମତେ ହେ ଗାନା ବହୁତ ପସନ୍ଦ ଲାଗିଛେ। ତମକେ କେନ୍ ଗାନା ପସନ୍ଦ ଲାଗ୍ସି ଯେ କହ। ତ ଅଲମୋଷ୍ଟ ସବକର୍ କ୍ୱେଶ୍ଚନ୍ର ଆନ୍ସର୍ ମୁଇଁ ଦେଇଦେଲି। ଆଉ ଯଦି ଯାହାଟା ବଚି ଯାଇଛେ ତ ମାଫ କରିଦେବ ମତେ। ଆଉ ଆଗଦି କାଏଁ ଭିଡ଼ିଓ ଆନବି ଯେ ପ୍ଲିଜ୍ ତଲେ କମେଣ୍ଟ କର। ଆଉ ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବ। ଆଉ ଗୁଟେ କଥା କହେବି ଯେ ସଭେ ନିଜର୍ ନିଜର୍ ଘରେ ଥ ଆଉ ସେଫ୍ ଥ ଆଉ ମୋର୍ ଭିଡ଼ିଓକେ ସେୟାର କରୁଥ। Bye, love you.